ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଆପଣ ଜାଣିଛନ୍ ଯେ ମୁଇଁ ସବୁବେଲେ ସେ ସବୁ ଖବର ନେଇକିରି ଆପଣଙ୍କର ସାମ୍ନାଥି ଆଏସି, ଯେନ୍ତା କି ମୁଖ୍ୟ ଧାରାର ନ୍ୟୁଜ୍ ପେପର ହେଲା, ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍, ଯେନ୍ଟା ଆପଣମାନଙ୍କରନୁ ଲୁକାସନ୍, ସେ ସବୁ ଖବର ମୁଇଁ ସଦାବେଲେ ଆପଣଙ୍କର ସାମ୍ନାଥି ନେଇକିରି ଆଏସି। ନିଶ୍ଚିତ ଭାବରେ ଏଖେନ୍ ଯେନ୍ ନିର୍ବାଚନ ଚାଲିଛେ, ମାନେ 2024 ସାଧାରଣ ନିର୍ବାଚନ ଥି, ବିଶେଷତଃ ଆମର ସୁନ୍ଦରଗଡ଼ ଥି ମିଡ଼ିଆ ରୋଲ୍ କେନ୍ତା ରହେଲା, ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ। ହେଥିର୍ଲାଗି ମୁଇଁ ଆପଣକେ ଆଘରୁ ବି କହୁଥିଲି ଯେ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍, ଯେ ଯଦି ସତ୍ କଥା ଜାନବାର୍ ଅଛେ, ଯଦି ମାନେ ସତ୍ ତଥ୍ୟ ଜାନବାର୍ ଅଛେ, ବିଶେଷ ବିବରଣୀ ଜାନବାର୍ ଅଛେ, ନିର୍ଭୀକ ଭାବରେ, ନିରପେକ୍ଷ ଭାବରେ, ହେଲେ ନିଶ୍ଚିତ ଭାବରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ମତେ ଫଲୋ କରୁନ୍ ଆଉ ସେୟାର କରୁନ୍ କହିକିରି ମୋର୍ ଭିଡ଼ିଓ ଗୁଡ଼ାକେ ମୁଇଁ କହୁଥିଲି। ଦର୍ଶକ ବନ୍ଧୁ, ଆପଣ ନିର୍ବାଚନ ଥି ଦେଖିଥିବେ କେନ୍ତା ମିଡ଼ିଆ କେନ୍ତା ପକ୍ଷପାତିତା କରିଥିଲା, ନିଶ୍ଚିତ ଭାବରେ ସେଟା ତ ନି ଭୁଲିଥିବେ। କିନ୍ତୁ ଆଜ୍ ସେ ବିଷୟରେ ଆମେ କଥା ନି ହଉଁ, ଯେନ୍ଟା କି ଆପଣମାନେ ଜାଣିଛନ୍, ସେ ବିଷୟରେ ମତେ ବତେଇକିରି କିଛି ଲାଭ ନିନ। ଆଜ୍ ଆମେ କଥା ହେମା ଯେ NTPC ଯେନ୍ ମେଡିକାଲ କଲେଜ ଅଛେ, ଯାହାକି କୌଣସି ନାଁରେ ବି ନାମିତ ହେଇ ନି ପାରଲା, ଯେନ୍ଟା କି NTPC medical college start ହେଲା, ଗତ ବରଷ ଆଡମିସନ୍ ବି ହେଲା, 100ଟା ପିଲା ଆଡମିସନ୍ ବି କରଲେ। କିନ୍ତୁ ଦର୍ଶକ ବନ୍ଧୁ, ଯେନ୍ ସରକାର କହୁଛନ୍, ମାନେ ଇଟା ଆମେ ମେଡିକାଲ କରଲୁ, ମେଡିକାଲ କରଲୁ, ମେଡିକାଲ କରଲୁ କହିକିରି ତାର୍ କିଛି ଲାଭ ଅଛେ କେଁ? କିଛି ତ ଲାଭ ଅଛେ, ଯେନ୍ଟା କି ଛୁଆମାନେ ପଢୁଛନ୍ ମେଡିକାଲ କଲେଜରେ, 100ଟା ଛୁଆ ନିଶ୍ଚିତ ଭାବରେ ଆଗାମୀ ଦିନ ଥି ସେମାନେ ଡକ୍ଟର ହେବେ। କିନ୍ତୁ ଗୁଟେ କଥା ବିଚାର କରୁଁ ଦର୍ଶକ ବନ୍ଧୁ, ଯେ ଯେନ୍ ସରକାର ଏତ୍କି ବାହବାହି ନଉଛେ NTPC medical college ନାଁ ଥି, ସୁନ୍ଦରଗଡ଼ରେ ଏତ୍କି ପ୍ରଚାର ପ୍ରସାର କରୁଛନ୍, ଓଡ଼ିଶାରେ ସେଟା ପ୍ରଚାର ପ୍ରସାର କରୁଛନ୍, ଭଲ୍ କଥା। କିନ୍ତୁ ଗୁଟେ କଥା ଚିନ୍ତା କରୁଁ ଯେ ଆମର୍ ସାଧାରଣ ଲୋକର କିଛି ସେଥି ଲାଭ ଅଛେ କେଁ? ଦେଖୁନ୍, ଏଖେନ୍ ଯେନ୍ ଆମର୍ ହସ୍ପିଟାଲ ଯେନ୍ତା ଅଛେ, NTPC medical college ବି ହେନ୍ତା ଅଛେ। ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲ କହୁନ୍ ୟା କୌଣସି ଆପଣଙ୍କର ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର କହୁନ୍, ସେ ଭିତରେ କିଛି ତଫାତ୍ ନିନ। ଆପଣକେ ନିଶ୍ଚିତ ଭାବରେ ଶୁନଲେ ଆଶ୍ଚର୍ଯ୍ୟ ଲାଗୁଥିବା ଯେ ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର ମାନେ CHC, district headquarter hospital ଆଉ ମେଡିକାଲ କଲେଜ ଭିତରେ କିଛି ଫରକ ନିନ। କିନ୍ତୁ କଥାଟା ସତ୍ କଥା ଏ, ଯଦି ଆପଣମାନେ ବିଚାର କରବେ ଗମ୍ଭୀରତାର ସହିତ, ହେଲେ ନିଶ୍ଚିତ ଭାବରେ ଯେନ୍ ମୁଇଁ ଷ୍ଟାର୍ଟିଂରେ କହେଲି ଯେ NTPC medical college ନାଁ ଥି ସରକାର ଆମକେ ଲଲିପପ୍ ମାନେ ଧରେଇଛନ୍। ଯେନ୍ତା ଛୁଆମାନକେ ଆମେ ଚୁପ୍ କରେଇକେ ଯେ ଲଲିପପ୍ ଧରେଇ ଦେସୁଁ ଆର୍ ଛୁଆମାନଙ୍କରନୁ କାମ୍ କରେଇ ପକାସୁଁ, ସେ ପ୍ରକାର ମାନେ ଇଟା ଲଲିପପ୍ ଧରେଇଛନ୍ ଆମକେ। କାଁ ଯେ କି ଦେଖୁନ୍, ଯଦି ମେଡିକାଲରେ ଟ୍ରିଟମେଣ୍ଟ ନି ହେବା, ହେଲେ କାଁ ଫାଇଦା? ସେ ମେଡିକାଲ ବା ହସ୍ପିଟାଲର କିଛି ଫାଇଦା ଅଛେ କେଁ? ଆପଣ ଦେଖୁନ୍ ଦର୍ଶକ ବନ୍ଧୁ, ଆମର୍ ହସ୍ପିଟାଲରେ ଟ୍ରିଟମେଣ୍ଟ ହଉଛେ, ମାନେ ଛୋଟ ବଡ଼ ଅପରେସନ୍ ବି ହଉଛେ, କିନ୍ତୁ ଯେନ୍ କ୍ରିଟିକାଲ ଜିନିଷ୍, ଯେନ୍ଟା କି କ୍ୟାଜୁଆଲିଟି ହଉଛେ, ଯେନ୍ଟା କି ଆକ୍ସିଡେଣ୍ଟ ହେଲା କି ମାନେ ଗୁରୁତର ଭାବରେ କୌଣସି ରୋଗ ହେଲା, ହେଲେ ଆମକେ ନିର୍ଭର କରି ପଡୁଛେ ବୁର୍ଲା ଉପରେ, ଆମକେ ନିର୍ଭର କରି ପଡୁଛେ କଟକ ଉପରେ। ମୁଇଁ ବିଗତ ଭିଡ଼ିଓ ଗୁଡ଼ାଥି ବି କହିଥିଲି ସବୁ ଜିନିଷ୍, କିନ୍ତୁ ଗତକାଲି ଗୁଟେ ବଡ଼ ଭାଇ ଫେର୍ ସେ ଜିନିଷଟା ମତେ ମନେ ପକାଲେ ଯେ ଇ ମେଡିକାଲ କଲେଜ ଥାଇକିରି ଆମର୍ ଲାଭ କାଣା? ଯଦି ଆମର୍ ଟ୍ରିଟମେଣ୍ଟ, ଯଦି ଆକ୍ସିଡେଣ୍ଟ ଗୁଟେ ହେଲା, ଯଦି ଆମକେ ସାଙ୍ଗେ ସାଙ୍ଗ ହଠାତ୍ ଟ୍ରିଟମେଣ୍ଟ ଦରକାର ପଡ଼ଲା, ଏମର୍ଜେନ୍ସି ଟ୍ରିଟମେଣ୍ଟ, ସେ ଜିନିଷଟା ଯେନ୍ ନା ସୁନ୍ଦରଗଡ଼ ହସ୍ପିଟାଲ ଥି ହେଇପାରୁଛେ, ନା ଆପଣଙ୍କର ସୁନ୍ଦରଗଡ଼ ମେଡିକାଲ କଲେଜରେ ହେଇପାରୁଛେ, ତାର୍ ଲାଗି ଆମକେ ସ୍ଥାନାନ୍ତରଣ ହେଇକା ଯେ ପଡୁଛେ। ହେଲେ ନିଶ୍ଚିତ ଭାବରେ ସେତେବେଲେ ମୋର୍ ମନ୍ ଥି ଚିନ୍ତା ହେଲା, ପବ୍ଲିକକେ ଚିନ୍ତା କରବାର୍ କଥା। କେତେବେଲେ ଚିନ୍ତା କରବାର୍ କଥା? ଯେତେବେଲେ କିଛି ଦିନ ଆଗରୁ, ଭୋଟ ଗ୍ରହଣ ଆଗରୁ ସୁନ୍ଦରଗଡ଼ର ଲୋକମାନେ ଯେନ୍ ଘର, ମାନେ ରେଷ୍ଟୁରାଣ୍ଟ ଫେଷ୍ଟୁରାଣ୍ଟ ଯାଇକିରି ଗଲି କନ୍ଧିଥି ଯେନ୍ ବିଭିନ୍ନ ଦଲର ଭୁଜି ଖାଇଛନ୍, ଆଉ ବିଭିନ୍ନ ଦଲନୁ ଯେନ୍ ପଏସା ନେଇଛନ୍, ହେତେବେଲେ ଇ କଥା ଚିନ୍ତା କରଲେ କେନ୍ ଯେ ମେଡିକାଲ କଲେଜ ଥି ଟ୍ରିଟମେଣ୍ଟ ଆରମ୍ଭ ନିହା ହୁଏ କହିକିରି? କି ଆପଣଙ୍କର କୌଣସି ନେତା ଯେନ୍ମାନେ ନିର୍ବାଚନ ଲଢୁଥିଲେ, ସେମାନେ ଇ କଥା ଆପଣକେ କହେଲେ କାଁ? ସ୍ୱାସ୍ଥ୍ୟ ବିଷୟରେ, ଶିକ୍ଷା ବିଷୟରେ କହେଲେ କାଁ? ନିଶ୍ଚିତ ଭାବରେ ମୁଇଁ ବି ସ୍ୱାଧୀନ ଭାବରେ ବିଧାୟକ ପ୍ରାର୍ଥୀ ରୂପରେ ପ୍ରତିଦ୍ୱନ୍ଦ୍ୱିତା କରୁଛେଁ, କିନ୍ତୁ ମୁଇଁ ଆପଣକେ ସେ ସବୁ କଥା କହିଥିଲି। ଆଏଜ୍ ଦେଖୁନ୍, ସେ କଥା ଏଖେନ୍ ସାଧାରଣ ଲୋକ୍ ବି ଉଠାଲେନ, ଯେହେତୁ ନିର୍ବାଚନ ଭୋଟ ଗ୍ରହଣ ସରଲାନ। ଆପଣ ଦେଖୁନ୍, ମେଡିକାଲ କଲେଜ ଯଦି ଏମର୍ଜେନ୍ସି ହେଲା, ଆମେ ମେଡିକାଲ କଲେଜ ବିଷୟରେ ଗଲେ କିଛି ଲାଭ ନିନ, ହମକେ ଯେନ୍ତା କରି ବୁର୍ଲା ଉପରେ ନିର୍ଭର କରି ପଡ଼ବା ୟା ବାହାରକେ କଟକକେ ଯାଇ ପଡ଼ବା। କିନ୍ତୁ ଦେଖୁନ୍, ସେନେକେ ଯାଇକେ ଯେ ତ ଟାଇମ୍ ଦରକାର। ଆପଣ ହେଲିକପ୍ଟର ଥି ବି ଯଦି ଯିବେ ବେଲେ ତ ଟାଇମ୍ ଦରକାର କି ନି ଦରକାର? କିନ୍ତୁ ସେ ଟାଇମ୍ ଯେତେବେଲେ ଆକ୍ସିଡେଣ୍ଟ ହେଇଥିବା, ସେ ଟାଇମ୍ ଦେବା କି ଆପଣକେ? ଭଗବାନ ଦେବେ କେଁ ଆପଣକେ ଟାଇମ୍? ଯଦି ଟ୍ରିଟମେଣ୍ଟଟା ଆପଣଙ୍କର ଘର ପାଖେ ମିଲି ପାରତା, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ହସ୍ପିଟାଲ ଥି ମିଲି ପାରତା କି ମେଡିକାଲ କଲେଜ ନେ ମିଲି ପାରତା, ହେଲେ ହୁଏତ ଅନେକ ଗୁଡ଼ିଏ ଜୀବନ ଇ ଷ୍ଟେଜରେ ବଚି ପାରତା। କିନ୍ତୁ ଚିନ୍ତା କରିକା ଯେ ପଡ଼ବା ଦର୍ଶକ ବନ୍ଧୁ, ଯେନ୍ ଦାରୁ ମାଫିଆ ମାନେ, ଯେନ୍ କୁଇଲା ମାଫିଆ ମାନେ, ମାନେ ପଇସା ବାଣ୍ଟିକିରି ଯେନ୍ ଭୋଟର୍ସ ଭାଇ ମାନକେ ପ୍ରଭାବିତ କରିଛନ୍, ହେଲେ ଭୋଟର୍ସ ଭାଇ ପ୍ରଭାବିତ ହେଇଛନ୍ କି ନି ହେଇଛନ୍ ତ ସେଟା ଭୋଟ ଯେତେବେଲେ ଗଣତି ହେବା ଜନା ପଡ଼ବା। କିନ୍ତୁ ଯେନ୍ ପଇସା ବାଣ୍ଟଲା ବେଲେ ଯେନ୍ କୁଇଲା ମାଫିଆ ଆଉ ଦାରୁ ମାଫିଆ ପଇସା ବାଣ୍ଟୁଥିଲେ, ଆଉ ଯେନ୍ ସାଧାରଣ ଭୋଟର ପଇସା ନଉଥିଲେ ଆଉ ଭୁଜି ଖାଉଥିଲେ, ଇ ସବୁ କଥା ଚିନ୍ତା କରଲେ କାଁ? କାଏଲ୍ ଯିଏ ପଇସା ବାଣ୍ଟୁଥିଲା ତାର୍ ଲୋକର ବି ଆକ୍ସିଡେଣ୍ଟ ହେଇପାରେ, ତାର୍ ବି ଆକ୍ସିଡେଣ୍ଟ ହେଇପାରେ। ଯେନ୍ ଭୋଟର ଭାଇ ପଇସା ନେଇଛେ, ସେ ତାର୍ ବି ଆକ୍ସିଡେଣ୍ଟ ହେଇପାରେ, ତାର୍ ସମ୍ପର୍କୀୟର ବି ଆକ୍ସିଡେଣ୍ଟ ହେଇପାରେ। ସେତେବେଲେ ସମୟ ଆପଣଙ୍କର ନେ କମ୍ ଥିବା, ସେତେବେଲେ ଆପଣ ଟ୍ରିଟମେଣ୍ଟ ଖୁଜବେ ସୁନ୍ଦରଗଡ଼ ମେଡିକାଲ କଲେଜରେ, ସେତେବେଲେ ଟ୍ରିଟମେଣ୍ଟ ଖୁଜବେ ଆପଣମାନେ ଏମର୍ଜେନ୍ସି ଟ୍ରିଟମେଣ୍ଟ ଆମର ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ହସ୍ପିଟାଲରେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଯେ ହେତେବେଲେ ମିଲି ପାରବା କାଁ? କାଏଁ କି କେତେ ବରଷ ହେଇଗଲାନ ମେଡିକାଲ କଲେଜ ନିର୍ମାଣ ହେବାର, କିନ୍ତୁ ଏମର୍ଜେନ୍ସି ଟ୍ରିଟମେଣ୍ଟ ଚାଲୁ ହେଇ ପାରଛେ କାଁ? ସେନେ ପେସେଣ୍ଟ ଭର୍ତ୍ତି ହଉଛନ୍ କାଁ? କୌଣସି ଯଦି ଆକ୍ସିଡେଣ୍ଟ ହେଲା ବେଲେ ଜରୁରୀକାଳୀନ ଚିକିତ୍ସା ଆମକେ ମିଲବା କାଁ? ଇଟା ସବୁ ହଉଛେ ପ୍ରଶ୍ନ। ଆପଣ ଖାଲି ପଇସା ବାଣ୍ଟି ଦେଲେ ସୁନ୍ଦରଗଡ଼ ଥି ଯାହାର ନେ ପଇସା ଅଛେ, ଆପଣଙ୍କର ପ୍ରାର୍ଥୀ ଜିତେଇ କାଜେ, ଆଉ ଆପଣମାନେ ଯିଏ ବି ପଇସା ନେଇଛନ୍ ଆଉ ଭୁଜି ଖାଇଛନ୍, ଭୁଜି ଖାଇଦେଲେ କଥାଟା ସମାପ୍ତ ହେଇ ନି ଯାଏ। ଯେତେବେଲେ ଯାହାର ଘରର ଲୋକର ଆକ୍ସିଡେଣ୍ଟ ହେବା, ଏମର୍ଜେନ୍ସି ଟ୍ରିଟମେଣ୍ଟ ଦରକାର ପଡ଼ବା, ସେତେବେଲେ ମନେ ପଡ଼ବା ଦେବେନ୍ଦ୍ର କୁମାର ଭିତ୍ରିଆର କଥା, ସତ୍ କହୁଥିଲା କି ମିଛ୍ କହୁଥିଲା। ଆପଣ ଭାବୁନ୍ କେନ୍ତା ଆମକେ ବିଭିନ୍ନ ସରକାର, ବିଭିନ୍ନ ଦଲ, ବିଭିନ୍ନ କଥାନୁ ଭଟକଉଛନ୍। 15ନୁ 20 ବରଷ ହେଇଗଲାନ, ମାନେ ପ୍ରାୟ 30 ବରଷ ବି ହେଇଯିବା। ଆମର୍ ସୁନ୍ଦରଗଡ଼ ଗଭର୍ନମେଣ୍ଟ କଲେଜ ଥି ଲେକ୍ଚରର ନିନ, ଯେନ୍ ମେଡିକାଲ କଲେଜ ତିଆରି କରଲେ ସେନେ ଚିକିତ୍ସା ଆରମ୍ଭ ହେଇ ନିଆ ପାରେ ବେଲେ ସେ ସବୁ ଯେନ୍ ଜିନିଷ୍ ଦେଇଛନ୍, ଆଉ ଏଖେନ୍ ଯେନ୍ ଆଗାମୀ ଦିନ ଥି ଗ୍ୟାରେଣ୍ଟି ଦଉଛନ୍, ସେଟା ପୂରଣ ହେବା କହିକିରି କାଁ କିଛି ଗ୍ୟାରେଣ୍ଟି କିଏ ଦେବା ଇ ନେତାମାନଙ୍କର ଗ୍ୟାରେଣ୍ଟି? ଭାବୁନ୍, ଆମର୍ ସୁନ୍ଦରଗଡ଼ର ଲୋକକେ, ଆଦିବାସୀ ଅଧ୍ୟୁଷିତ ଅଞ୍ଚଳର ଲୋକମାନକେ କେନ୍ତା ବିଭିନ୍ନ ସରକାର ଭକୁଆ ବନଉଛନ୍। କିଛି ବରଷ ଆଗରୁ ଆପଣ ଦେଖିଥିବେ ଯେ ଉଭୟ କେନ୍ଦ୍ର ସରକାର ଆଉ ରାଜ୍ୟ ସରକାର ମଝିଥି ଗୁଟେ ମାନେ ଝଗଡ଼ା ଟାଇପ୍ ହେଇଗଲା ଯେ ସୁନ୍ଦରଗଡ଼ ମେଡିକାଲ କଲେଜକେ ଯେନ୍ଟା ଏନ୍ଟିପିସି ନିର୍ମାଣ କରିଛେ, ତାକେ ଏମ୍ସରେ ପରିବର୍ତ୍ତନ କର୍ମା କହିକି, କିନ୍ତୁ ସେଟା ହେଇ ନି ପାରଲା। କେନ୍ଦ୍ର ସରକାର କହୁଛେ ଯେ ରାଜ୍ୟ ସରକାର ଏନ୍ତା କରୁଛନ୍, ରାଜ୍ୟ ସରକାର କହୁଛେ ଯେ କେନ୍ଦ୍ର ସରକାର ନି ଚାହେଁବାର୍ କହିକିରି। କିନ୍ତୁ ଆପଣ ତ ଅଶ୍ବିନୀ ବୈଷ୍ଣବକେ ବିଜେଡି ବିଜେପି ରାଜ୍ୟ, ମାନେ ରାଜ୍ୟ ସରକାର ଆଉ କେନ୍ଦ୍ର ସରକାର ମିଶିକିରି ରାଜ୍ୟସଭା ପଠେଇଦେଲେ। ହୁଏତ ଏଖେନ୍ ଆଗାମୀ ଦିନ ଥି ନିର୍ବାଚନ ସରଲେ ଆପଣମାନେ କୋଆଲିସନ୍ ମେଣ୍ଟ ସରକାର ବି କରିଦେବେ। ହେତେବେଲେ ସୁନ୍ଦରଗଡ଼ ମେଡିକାଲ କଲେଜକେ ଏମ୍ସରେ ପରିବର୍ତ୍ତନ କରିକା ଯେ ଆପଣକେ ବିଜେଡି ବିଜେପି ଦଲକେ କିଏ ଅଟକାଲା? ରାଜ୍ୟ ସରକାର ଆଉ କେନ୍ଦ୍ର ସରକାରକେ ଯଦି ମିଳିତ ଭାବରେ ଡିସିଜନ ନେଇଥିତେ, ଯଦି ଇନଫ୍ରାଷ୍ଟ୍ରକ୍ଚର ନିନ, ଯଦି ଭିତ୍ତିଭୂମି ନିନ, ତାର ନିର୍ମାଣ ବି ଯଦି କରିଥିତେ ଏକ୍ସଟ୍ରା, ତାର ବାଦ ଯଦି ଏମ୍ସ ରୂପରେ ଡିକ୍ଲେୟାର କରିଥିତେ, ହେଲେ କାଁ ଅସୁବିଧା ହେଇଥିତା କାଁ? କିନ୍ତୁ ସେଟା ନି କରତ୍। ଆପଣ ଟ୍ରିଟମେଣ୍ଟ ହେଇକା ଯେ ଭୁବନେଶ୍ୱର ଯାଉତ୍, ସେନର ପୁଞ୍ଜିପତି ହସ୍ପିଟାଲ ଗରା ପଇସା କମଉତ୍, ସେମାନେ କମଉତ୍। ଆପଣକେ ଯେନ୍ ସ୍ୱାସ୍ଥ୍ୟ ବୀମା ଦିଆଯାଇଛେ, ଆପଣ ଯାଉତ୍ ନର୍ସିଂ ହୋମ୍ ଗରାଥି ଦେଖବେ ଯେ କେନ୍ତା ବାଗିର୍ ଭିଡ଼ ଲାଗୁଛେ। ସେ ସ୍ୱାସ୍ଥ୍ୟ ବୀମାର ଫାଇଦା ମାନେ ଯେତ୍କି ପେସେଣ୍ଟ ନି ପାଏବାର୍, ସେ ସେତ୍କି ପଇସା ବିଭିନ୍ନ ଘରୋଇ ନର୍ସିଂ ହୋମ୍ ପାଉଛନ୍। ହେନ୍ତା ଆମକେ ଯେନ୍ତା ଏନ୍ଟିପିସି ନାଁରେ ଲଲିପପ୍ ଧରା ଯାଇଛେ ମେଡିକାଲ କଲେଜ ନାଁ ଥି, ଆଗାମୀ ଦିନ ଥି ଅନେକ କିଛି କଥା ହେନ୍ତା ମାନେ ଠକୁଥିବେ ଆମକେ। କାଏଁଯେ କି ଆମେ ତ ଇଲେକ୍ସନ୍ ଟାଇମ୍ ଥି ଭୁଲି ଯିସୁଁ ଯେ ଆମର୍ ନେ ବିସ୍ଥାପିତ ସମସ୍ୟା ଅଛେ, ଆମର୍ ନେ ବେକାରୀ ସମସ୍ୟା ଅଛେ, ଆମର୍ ଲୋକ୍ ଦାଦନ ଖଟି ଯାଉଛନ୍। ଆଉ ତାର୍ ବାଦ୍ ଯେତେବେଲେ ନିର୍ବାଚନ ସରିଯିସି, ନିର୍ବାଚନ ସମୟ ଥି ଆମର୍ ସାମ୍ବାଦିକ ଭାଇମାନେ ଭୁଲି ଯିସନ୍। ବୋରେ ଯେନ୍ତା ମୁଇଁ କହେଲି ଯେ ମାନେ ବିକ୍ରି ହେଇଗଲା, ସବୁ ମିଡ଼ିଆ ବିକ୍ରି ହେଇଗଲେ ନିର୍ବାଚନ ସମୟ ଥି। ଆଉ ଏଖେନ୍ ଆଜ୍ ମୁଇଁ ପେପରରେ ପଢୁଥିଲି ଯେ କେନ୍ କେନ୍ଟା ତିନ୍ ତିନ୍ଟା ପ୍ରୋଜେକ୍ଟ ଅଟକି ଯାଇଛେ, ବିଜଲି ବନ୍ଦ, ଆଉ ସେ ଯେନ୍ ଆପଣଙ୍କର ମାଦ୍ରୀ କାଲୁ ଭବନର ଉନ୍ନତିକରଣ ଆଉ ତାର୍ ସାଙ୍ଗେ ଗୁଟେ କେନ୍ଟା ଆଏଜ୍ ବାହାରୁଛେ। ଭାଇ, ନିର୍ବାଚନ ଆଗରୁ କାହିଁ ଥିଲ, ନିର୍ବାଚନ ସମୟ ଥି କାହିଁ ଥିଲ? ଏଖେନ୍ ନିର୍ବାଚନ ପରେ ଯଦି ବାହାରଲେ କାଏଁ ଲାଭ ଦେବା? ଚିନ୍ତା କରୁନ୍ ତାଙ୍କରକେ ଆଉ ହାମକେ କେନ୍ତା ମୁରୁଖ ବନଉଛନ୍ ଇ ସବୁ ଲୋକ୍ ମିଶିକିରି। ଆଏଜ୍ ଗୁଟେ ଘଟଣା ମୋର୍ ସାମ୍ନା ଥି ଆଇଛେ ଦର୍ଶକ ବନ୍ଧୁ, ଯେ ହସ୍ପିଟାଲର ଗୁଟେ ଡକ୍ଟର କହୁଥିଲେ ଯେ କାଣା ଯେ ଆପଣଙ୍କର ଯିଏ ଭିଆଇପି ମାନଙ୍କର ପରେ ବିନା କାଗଜ ପତ୍ରରେ ଡାଇରେକ୍ଟ ଚିକିତ୍ସା ହେଇପାରବା ଆପଣଙ୍କର ହସ୍ପିଟାଲରେ। ଚିନ୍ତା କରୁନ୍, ଯେନ୍ ଡକ୍ଟର ମାନେ ନର୍ସିଂ ହୋମ୍ ଖୋଲିଛନ୍, ଯାହାନେ ପଇସା ଅଛେ, ସେମାନେ ସରକାରୀ ହସ୍ପିଟାଲ ଥି କାମ କରୁଛନ୍, ଆଉ ଡାୟଲଗ ମାରୁଛନ୍ ଯେ ଭିଆଇପି ଲୋକର ମାନେ ବିନା କାଗଜ ପତ୍ରରେ ବି ଆପଣଙ୍କର ବିଭିନ୍ନ ପରୀକ୍ଷା ବି ହେଇଯିବା, ରକ୍ତ ପରୀକ୍ଷାନୁ ନେଇକରି ଟ୍ରିଟମେଣ୍ଟ ବି ବିନା କାଗଜ ପତ୍ରରେ ହେଇଯିବା। ଇଟା ହଉଛେ ଆପଣଙ୍କର ଯେନ୍ ସରକାରୀ ଡାକ୍ତରଖାନାରେ ଆପଣଙ୍କର ଯେନ୍ ମାନେ ଚାକିରି କରୁଛନ୍ ଡକ୍ଟର, ଆଉ ଯେନ୍ ମାନେ ନର୍ସିଂ ହୋମ୍ ଖୋଲିଛନ୍ ବିଭିନ୍ନ ଜାଗାରେ, ସେମାନଙ୍କର ଇ ପ୍ରକାର ପ୍ରତିକ୍ରିୟା ଆପଣ ଶୁନିକରି ଆଶ୍ଚର୍ଯ୍ୟ ହଉଛନ୍ କି ନି? ଭାବୁନ୍ ଯେ ସାଧାରଣ ଲୋକ୍, ଗରିବ ଲୋକ୍ ଲାଗି ଯେନ୍ ସରକାର ଏତ୍କି କଥା କହୁଛନ୍, ସେ ସରକାରୀ ଦଲର ଲୋକମାନେ ଯାଇକରି ଭିଆଇପି ଚିକିତ୍ସା ନେବାର୍ ଲାଗି ଚେଷ୍ଟା କରୁଛନ୍ ଆମର୍ ସରକାରୀ ହସ୍ପିଟାଲ ଥି। ଇଟା ଚାଲିଛେ ଆମର୍ ସୁନ୍ଦରଗଡ଼ରେ ଦର୍ଶକ ବନ୍ଧୁ। ଇଟା ତାଜା ତାଜା ଘଟଣା, ଏନ୍ତା ସବୁ ହଉଛେ। ହେଥିର୍ ଲାଗି ମୁଇଁ କହେଲି, ନିର୍ବାଚନ ସମୟରେ ସବୁ ଘଟଣା ମୁଇଁ ଆପଣଙ୍କର ସାମ୍ନାରେ ବିସ୍ତାରିତ ଭାବରେ ନେଇକରି ଆଇଲି। ଇ ଯେନ୍ ଭିଆଇପି କଲଚର କଥା ମୁଇଁ ଆପଣକେ କହେଲି ଦର୍ଶକ ବନ୍ଧୁ, ଇ ବିଷୟରେ ନିଶ୍ଚିତ ଭାବରେ ମୋର୍ ଆଗାମୀ ଭିଡ଼ିଓ ଥି ମୁଇଁ ତାର୍ ଭାବରେ ପୁଙ୍ଖାନୁପୁଙ୍ଖ ନାଁ ସହିତ ଆପଣକେ ଇ ବିଷୟରେ ସୂଚନା ଦେବି ଦର୍ଶକ ବନ୍ଧୁ। ଆଜ୍ ଇଟା ମୁଇଁ କହିକେ ଚାହୁଁଥିଲି ଯେ କେନ୍ତା ମେଡିକାଲ କଲେଜ ନାଁରେ ଆମକେ ଲଲିପପ୍ ଧରେଇଛନ୍। ଆପଣମାନେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ ନିର୍ବାଚନ ଆଗରୁ ଆମର ଇନ ସୁନ୍ଦରଗଡ଼ର ଲୋକ୍ ଦେଖୁଥିଲେ କି ନି, ଯେନ୍ ମେଡିକାଲ କଲେଜଟା ଓପନିଂ ହେଇଗଲା, 100ଟା ପିଲା ଆପଣଙ୍କର ଆଡମିସନ୍ ନେଇଗଲେ, କିନ୍ତୁ ଯଦି ହସ୍ପିଟାଲ ଗୁଟେ କର୍ନୁ କହୁଛନ୍ ମେଡିକାଲ କଲେଜ, ସେନା ଟ୍ରିଟମେଣ୍ଟ ହେବା କଥା କି ନୁହେଁ, ଆପଣ ନିଜେ ଚିନ୍ତା କରୁନ୍। ଯଦି ଟ୍ରିଟମେଣ୍ଟ ଯଦି ଚାଲୁ ନି ହେଲା, ଏମର୍ଜେନ୍ସି ଟ୍ରିଟମେଣ୍ଟ ଚାଲୁ ନି ହେଲା ବେଲେ କେତେଟା ସୁନ୍ଦରଗଡ଼ିଆ ଯାଇକରି କମ୍ପ୍ଲେନ୍ କରଛନ୍ କହୁନ୍? ମୁଇଁ ତ ବିଭିନ୍ନ ସମୟ ଥି ଆପଣକେ ବତଉଥିଲି ବି ଯେ ସେନେ ଟ୍ରିଟମେଣ୍ଟ ଚାଲୁ ନିହା ହୁଏ କହିକି। କିନ୍ତୁ ସେତେବେଲେ ନା ଆପଣଙ୍କର ନେତା କମ୍ପ୍ଲେନ୍ କରବେ, ନା ଆପଣ କମ୍ପ୍ଲେନ୍ କରବେ। ଭାବୁନ୍, ଏନ୍ତା ବରଷ ବାଦ ବରଷ ବିତି ଯିବା, ଆପଣ ଆଗାମୀ ନିର୍ବାଚନ ପଲେଇ ଆସବା, କିନ୍ତୁ ହେଇ ମେଡିକାଲ କଲେଜ ଯଦି ଆରମ୍ଭ ହେଇ ନି ପାରବା, ହେଲେ ସେତାର କିଛି ଲାଭ ଅଛେ? ଏତ୍କି ବଡ଼ ଷ୍ଟ୍ରକ୍ଚର କୋଟି କୋଟି ଟଙ୍କାରେ ନିର୍ମାଣ ହେଇଛେ, ସରକାରୀ ପଇସା ଲାଗିଛେ, ଯେନ୍ ହୁଏତ ସେଟା ଗଭର୍ନମେଣ୍ଟର ରାଷ୍ଟ୍ରାୟତ୍ତ କମ୍ପାନୀ ବନେଇଛେ, କିନ୍ତୁ ହେଲେ ବି ତ ପବ୍ଲିକ ପଇସା ଲାଗିଛେ ନା। କିନ୍ତୁ ସେଟା ଯଦି ତାର୍ ଲାଭ ଆମକେ ମିଲି ନି ପାରବା, ହେଲେ ଦୟାକରି ସେ କୌଣସି ଦଲ ଆମକେ ନି କହୁଁ ଯେ ଆମେ ଇଟା ମେଡିକାଲ କଲେଜ କରସୁଁ। ମୁଇଁ ତ ସିଧା ଆହ୍ୱାନ କରୁଛେଁ, ଆଗାମୀ ଦିନ ଥି ଯିଏ ବି ଏମଏଲଏ, ଏମପି ହେବେ, ଏମଏଲଏ, ଏମପି ଶପଥ ଗ୍ରହଣ କରଲା ବାଦ କହିଦଉନ୍ ଯେ ଆମର୍ ସୁନ୍ଦରଗଡ଼ର ବିଶେଷ କରି ସାତଟା ଏମଏଲଏ ଆଉ ଗୁଟେ ଏମପି ନିର୍ବାଚନ ଜିତଲା ବାଦ କହିଦଉନ୍ ଯେ ସୁନ୍ଦରଗଡ଼ ଯେନ୍ ସରକାରୀ ମେଡିକାଲ କଲେଜ ତିଆରି ହେଇଛେ, ସେନେ ଏମର୍ଜେନ୍ସି ଟ୍ରିଟମେଣ୍ଟ କେଭେନୁ ଆରମ୍ଭ ହେବା। ଯଦି ଏତ୍କି ଦମ୍ ଅଛେ, ଆପଣ ଯାଇକରି ବିଧାନସଭାରେ କ୍ୱେଶ୍ଚନ୍ କରବେ ଆମର୍ ସାତ ସାତଟା ଏମଏଲଏ। ଯଦି ଦମ୍ ଅଛେ, ଆମର୍ ଯିଏ ବି ଏମପି ହେବା, ସେ ଯାଇକରି ପାର୍ଲାମେଣ୍ଟରେ କ୍ୱେଶ୍ଚନ୍ କରବା। ଆଉ ନି ହେଲେ ଆଗାମୀ 5 ବରଷ ଲାଗି ସୁନ୍ଦରଗଡ଼ବାସୀ ଭୁଲି ଯାଉନ୍ ସୁନ୍ଦରଗଡ଼ର ବିକାଶ। ଚିନ୍ତା କରୁନ୍, ଇ ଲଲିପପ୍ ଚାଟୁଥିବେ, ଯେନ୍ଟାକି ମେଡିକାଲ କଲେଜ ନାଁରେ ଆମକେ ଯେନ୍ତା ମିଠା ମିଠା ଲଲିପପ୍ ସରକାର ଦେଇ ଦେଇଛନ୍, ନା କାଣା ଘଟୁଛେ ଆପଣଙ୍କର ଆଖେ ପାଖେ, ଆପଣଙ୍କର ସହିତ କାଁ ଘଟଣା ଘଟୁଛେ, ଭିଆଇପି ମାନେ କେନ୍ତା ଭିଆଇପି କଲଚର ଲାଗୁ କରଛନ୍ ସୁନ୍ଦରଗଡ଼େ, ସେ ସବୁ ଘଟଣା ଆପଣକେ ଏଫେକ୍ଟ ପକଉଛେ କି ନି ପକଉଛେ, ଆପଣ କେନ୍ତା ଜାନବେ ଦର୍ଶକ? କାଏଁ ଯେ ମିଡ଼ିଆ ତ ବିକ୍ରି ହେଇଯାଇଛେ, ଆପଣକେ ସେ ସବୁ ସୂଚନା ଦିଏନି। ଆପଣକେ ଗୁଟେ କାମ କରି ପଡ଼ବା ଦର୍ଶକ ବନ୍ଧୁ, ଆପଣମାନେ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଆଉ ଦୁସରା ଲୋକକେ ବି ସବସ୍କ୍ରାଇବ୍ କରେ କାଜେ କହୁନ୍। ଗୁଟେ ନ ଉପାୟ ଅଛେ ଦର୍ଶକ ବନ୍ଧୁ, ଏଖେନ୍ ଆଉ ଦୁସରା ଥି ଆପଣମାନେ ସୁନ୍ଦରଗଡ଼ର ସତ୍ ଘଟଣା ସବୁ ଜାନି କାଜେ ନି ପାନ୍, ଯେନ୍ଟାକି ଆପଣଙ୍କର ସହ ସଂଶ୍ଳିଷ୍ଟ ଆଏ, ସେ ସବୁ କଥା ଆପଣଙ୍କର୍ନୁ ଲୁକା ଯିବା, ଲୁକା ଯାଇଛେ, ଆଗାମୀ ଦିନ ଥି ବି ଲୁକା ଯିବା। ହେଥିର୍ ଲାଗି ମୋର୍ ଯେନ୍ ଭିଡ଼ିଓ ସବୁକେ ସେୟାର କରୁନ୍, ଫେସବୁକ୍ ଭିଡ଼ିଓକେ, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଚିତ ପରିଚିତ ଲୋକକେ ପଠଉନ୍, ଆଉ ମତେ ସପୋର୍ଟ କରୁନ୍। ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।